ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଆଜକା ହଉଛେ ଗୁରୁବାର, ଆଉ ଟାଇମ୍ ଫିର୍ ଇଟା ହେଇଗଲାନ 8:30। ଆଉ ଆଜକା ମୁଇଁ ଗଦା ବୁଡ଼ା ଫିର୍ ନିଆ କରେ। ଆଉ ଆମର ଆଦିତ୍ୟକେ ନେଇ ଦେଇଛନ୍ ତାର୍ ବାପା ହଷ୍ଟେଲ୍। ଆଉ ଆଜି ନୂଆଖାଇ ବେଲେ ହେଇଥିଲା, ଛୁଟିରେ ନେଇ ଯାଇଥିନ, ବେଲେ ଆଜିକା ତାକେ ନେଇ ଦେଇଛନ୍। ଆଉ ଏସୁର୍ କିନି ଆମେ ନୂଆ ଫିର୍ ଖାଇନି, ଆଉ ଇ ବର୍ଷ ନୂଆଖାଇଟା ଆମର୍ ଲାଗି ଏନ୍ତା ହେବା ବୋଲି ଆମେ ଭାବି ଫିର୍ ନି ଥାଇ। ତ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥନ୍। ଆଉ ଆମେ କାଁଜେ ନୂଆ ନି ଖାଇ, ଆଉ କାଁଜେ ମୁଇଁ କିନି ଆଗକେ ଭିଡ଼ିଓରେ କହେବି। ଫିର୍ ଯିବା ଏଟା ଅଙ୍ଗନବାଡ଼ି, ଟାଇମ୍ ଫିର୍ ନିଆ ହୁଏ, 9:30 ବଜେ ତାକେ ନେଇଦେବି। ଆଉ ଦେଖୁନ୍, ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ସକାଲୁ କିନି ଭିଡ଼ିଓକେ କଣ୍ଟିନ୍ୟୁ କରବି ବୋଲି ଭାବିଥିଲି, ଆଉ ଷ୍ଟାର୍ଟ କରିଦେଲି, ଲେକିନ୍ ଆଉ ଭିଡ଼ିଓ ଫିର୍ ଆଉ ଦିନ ଭର କରି ନି ପାରଲି। ଆଉ ଏଇଟା କିନି ସନ୍ଧ୍ୟା ବେଲର ଭିଡ଼ିଓ ଏ, ଆଉ ଟାଇମ୍ ଫିର୍ ହେଇଯାଇଥିଲାନ ଏଇଟା 5। ଆଉ ଧନ ଏଇଟା ଶୁଇକିରି ଏଇଟା ଉଠିଛେ, ବେଲେ ସେ ତାର ଉଠବା କିନି ଖାନା ତାର ଦରକାର, ବେଲେ ଏଟା ବସିକିରି ସେ ଖାଉଥିଲା। ଆଉ ଏଇଟା କିନି ଦୁଇ ମା ପୁଅ କିନି ଏତ୍କି ବେଲକେ କିନି ତାକେ ଟିକେ ଟିକେ ଏଟା ମୁଇଁ ଖେଲମା ବୋଲସି, ନାହେଲେ ଖେଲି ପାକ୍ସି। ସବୁବେଲେ ଆନି କରିଦି ଖେଲି ଯିବି ବୋଲଛେ, ବେଲେ କିନି ଏଖିନି ବର୍ଷା ବର୍ଷିଥି ଆଉ ନି ପଠାବାର୍ ତାକେ। ବେଲେ ମୁଇଁ ତାର୍ ସାଙ୍ଗେ ଏନ୍ତା ଘାଏ ଘାଏ କିନି ଖେଲମା ଏଠାନେ ବଲ୍ ବୋଲସି ବେଲେ ହଁ ବୋଲସି। ଆଉ ମୋର୍ ସାଙ୍ଗେ ଟିକେ ଟିକେ ଏଟା ଖେଲସି, ଦୁଇ ମା ପୁଅ ଖେଲସୁଁ। ଆଉ କିନି ଇସୁର୍ କିନି ଆମେ ନୂଆ ଯେ ନି ଖାଇ କିନି, କାଁ ହେଲା ଯେ ନୂଆ ନି ଖାଇ ଯେ କିନି ମୁଇଁ ଭିଡ଼ିଓରେ କହେବି। ଯେନ୍ଟା କି କିନି ଆମର୍ ଲାଗି ବହୁତ ଦୁଃଖର କଥା ଏ। ଆଉ କେହି ଆମେ କିନି ବିଶ୍ୱାସ ବି କରି ନାଇଁ ପାରବାର୍ କି କିନି ଏନ୍ତା ଆମର୍ ସାଙ୍ଗେ ହେଇଛେ ବୋଲିକିରି। ଆଉ ମୋର୍ କାକା ଶ୍ୱଶୁର୍ ଘରର୍ କିନି, ମୋର୍ ଶ୍ୱଶୁର୍ ବଡ଼ନ୍ ମଲେ କିନି ଆମେ ଛଅଟା ଭାଇ, ଆଉ ମୋର୍ କାକା ଶ୍ୱଶୁର୍ ଘରର୍ କିନି ତାକର୍ ତିନିଟା ଭାଇ, ବେଲେ ସବୁନୁ ସେ ସାନ୍ ଥିଲା। ଆମେ ଦୁଇ ଭାଇ, ଦୁଇ ଘରର୍ ନଅଟା ଭାଇନୁ କିନି ସେ ସବୁନୁ 9 ନମ୍ବର୍ ଥିଲା। ବେଲେ କିନି ତାର୍ ଦିହେଁ କିନି କାଁ ହେଲା ଯେ 3-4 ମାସ୍ ହେବାର୍ ଆଗୁନୁ ତାର୍ ଦିହେଁ ଭଲ୍ ନି ରହେଲା। ଆଉ ତାକେ କିନି କେତେ ବି ଡକ୍ଟରଖାନାକେ ନେଇକିରି ଦେଖା ଦୁଖି କରିଛନ୍ କେତେଟି, ଲେକିନ୍ କିନି ଏତ୍କି ଜଲ୍ଦି କିନି ଆମକୁ ଛାଡ଼ିକିରି ପଲାବା ବୋଲିକିରି ଆମେ କେହି ବିଶ୍ୱାସ ବି କରି ନି ପାରବାର୍। ଏଛିନି ଫିର୍ ଆଜିକା କିନି ଇଟା 16 ଦିନ୍ କେତେ ହେଇଗଲାନ, ମୁଇଁ ଭିଡ଼ିଓ ଫିର୍ କିନି ନି ବନଉଥାଇ ହେଥିର୍ ଲାଗି। ଆଦି ଆଜକା 16 ଦିନ୍ ହେଇଗଲାନ ମୁଇଁ ଭିଡ଼ିଓ ଫିର୍ ନି ବଟାବାର୍। ତ କିନି ଆମେ କିନି ବିଶ୍ୱାସ ଫିର୍ କରି ନି ଲାଗ୍ବାର୍ ଯେ କିନି ଆମର୍ ପାଖେ ଆଉ ନି ନ ସେ ବୋଲିକିରି। ଆଉ କିନି ସେ କିନି ମାଷ୍ଟରନୀଟେ ଥିଲା ଫିର୍ ସ୍କୁଲ୍, ଇଂଲିଶ ମିଡ଼ିୟମ୍ ନେ କିନି ଛୁଆମାନକେ ପଢ଼ଉଥିଲା। ଆଉ ବହୁତ ହି କିନି ଶାନ୍ତଶିଷ୍ଟଟେ ଥିଲା ପୁରା, ଯାହାକେ ଦେଖିଲେ କେତେ ସୁନ୍ଦର ହସି ଦିଏ, ତାର୍ ହସି ଟିକେ ପୁରା ଦିଶୁଛେ। ଆଉ ଏତେ ବଢ଼ିଆଟା କିନି ପୁରା ଭଗବାନ କିନି ବାଛି ବାଛିକି ପୁରା ନେସନ୍, ଯେ ଭଲ୍ ଥିସି କିନି ତାହାକେ ଆଗ ନେସନ୍। ପୁରା କିନି ଏତେ ଦୁଃଖ ଲାଗୁଛେ କିନି ପୁରା ଭାବିଦେଲେ କିନି ସବୁବେଲେ। ବେଲେ ସେଥିର୍ ଲାଗି କିନି ଆମେ ଏସୁର୍ ଫେର୍ ନୂଆ ଖାଇନି। ନୂଆଖାଇ ଦିନ କିନି ଆମର୍ 11 ଦିନି କଲା, ଆମର୍ 11 ଦିନିଆ କଲୁ ଆମେ। ବେଲେ ଯେନ୍ ଘି ଖାଏସନ୍ ଶୁଦ୍ଧ ହେସନ୍ 11 ଦିନେ। ଆଉ ନୂଆଖାଇ ଦିନ ଆମର୍ 11 ଦିନ ହେଇଥିଲା। ଆଉ ନୂଆଖାଇ ବାସି ଦିନ ଆମର୍ 12 ଦିନ, ତାର୍ମାନେ ନୂଆଖାଇ ଦିନ କେହି ଆସନ୍ ନି ବୋଲିକିରି ଆମେ 12 ଦିନ ଗୁଟେ ମେନ୍ ଭୁଜିଟା ଥିଲା ଆମର୍। ବେଲେ ସବୁ ଲୋକ୍ ବାକ୍ ମାନେ 12 ଦିନିଆ ଆସ୍ଲେ। ଆଉ ଏନ୍ତା ଟାଇମ୍ ଥି ପଡ଼ିଥିଲା କେଁ ନୂଆଖାଇ ଦିନ, ବେଲେ ନୂଆଖାଇ ଦିନ କିଏ ହେଲେ ଆସ୍ବା, ବେଲେ ଆମର୍ ଘରର୍ 11 ଦିନିଆଟା କରିଦେଲୁ। ଆଉ କିନି ହେଥିର୍ ଲାଗି ଆମେ ଏସୁର୍ ନୂଆ ଫିର୍ ଖାଇନି। ଆଉ କାଣା ଖାଏମୁ, ଇଟା ଖାଏମୁ କି ନି ଯେ ଫିର୍ କିଏ ଜାନିଛେ ଆଉ। ଆଉ ଘରର୍ ପୁରା ନା ପୁରା ଗୁଟେ ଭାଇ ଜମା ପୁରା, ମୋର୍ କକା ଶ୍ୱଶୁର୍ ଆଉ ଆମେ ବେଲେ ଗୁଟେ ଭାଇ ନି ହେଲୁ କେଁ, ମୋର୍ ଶ୍ୱଶୁର୍ ଆଉ ମୋର୍ କକା ଶ୍ୱଶୁର୍ ଦୁଇ ଭାଇ ବେଲେ ଗୁଟେ ଘରର୍ ନା ହେଲୁ, ବେଲେ କିନି ହେଥିର୍ ଲାଗି କିନି ଆଉ ଖାଏମୁ କି ନି ଯେ ଫିର୍ କହି ନାଇଁ ହୁଏ, ଆଉ ତ ନି ଲାଗେବାର୍ ଆଶା ଖାଏମୁ ବୋଲିକିରି ଫିର୍। ତ କିନି ଏଥି ହେନ୍ତା କଥା ହେଇଥିଲାନ। ଆଉ ମତେ କିନି କହୁଛେଁ ଯେ ବି କିନି ମତେ କହେବି କେ ବି ଭଲ୍ ନାଇଁ ଲାଗ୍ବାର୍, ଇଚ୍ଛା ନାଇଁ ଲାଗ୍ବାର୍। ଆଉ ହେଥିର୍ ଲାଗି କିନି ମୁଇଁ ଭାବ୍ଲି କିନି ଆଦି ଭିଡ଼ିଓ କିନି ବଟାବାର୍ ନି ଏତ୍କି ଦିନ୍ଟେ ବୋଲିକିରି ଭାବୁଥିବେ, ବେଲେ ହେଥିର୍ ଲାଗି ଭାବ୍ଲି କିନି ଟିକେ କହିଦେସିଁ ବୋଲିକିରି। ଆଉ ହେଥିର୍ ଲାଗି କିନି କହେଲି। ଆଉ ମୁଇଁ କିନି ହେଥିର୍ ଭିଡ଼ିଓ ମାନେ ଫିର୍ କିଛି ଆଉ ବନେଇନି। ଆଉ ଇଚ୍ଛା ବି ନାଇଁ ଲାଗେ ହେନ୍ତା ଭିଡ଼ିଓ ଗୁଡ଼ାକ ଦେବାର୍ ଲାଗି କି କରବାର୍ ଲାଗି। ଆଉ କିନି କେନ୍ ବିହାଘର୍ ବଗେରା ହେତା ବେଲେ କିନି ଲୋକ୍କେ ଶୋକ୍ ଲାଗତା କି କିନି ବିହାଘରର୍ କେନ୍ଟା ଗୁଟେ ଖୁସିର କଥା। ଆଉ ଏନ୍ତା କିନି ପୁରା ଦୁଃଖର କଥା ହେ ଇଟା। ପୁରା କେତେ କମ୍ ବୟସ୍ ହେଇଛେ, ପୁରା ସବକରନୁ ସେ ସାନ୍ ହେ, ଆଉ ସେ ସବକରନୁ ଆଘନୁ ପୁରା ସେ ପଲାଲା ବେଲେ କିନି କେତେ ଦୁଃଖର କଥା ହେ ଇଟା ପୁରା। ବେଲେ କିନି ହେଥିର୍ ଲାଗି ଆଉ କିଛି କରିକେ ମନ୍ ନାଇଁ ଲାଗ୍ଲା। ବେଲେ ହେଥିର୍ ଲାଗି ମୁଇଁ କିନି ଆଉ ଭିଡ଼ିଓ ଫିର୍ ଚିନି ଇଟା 15-16 ଦିନ୍ ହେଲାନ ମୁଇଁ କିଛି ଭିଡ଼ିଓ ଫିର୍ ନି କରୁଥାଇ। ତ ଇଟା କିନି ସନ୍ଧ୍ୟା ବେଲେ ଇଟା ଦେଖୁନ୍, ମୁଇଁ ରନ୍ଧା ବଢ଼ା ଫିର୍ ଇଟା ମୋର୍ ଷ୍ଟାର୍ଟ ହେଇଯାଇଥିଲାନ, ଆଉ ଭାତ୍ ଦାଏଲ୍ ହେଇଯାଇଥିଲାନ। ଆଉ ଇଟା କିନି ଜହ୍ନି ଗୁଡ଼ାକ, ଛୋଟ୍ ଛୋଟ୍ ଜହ୍ନି ବାରିନୁ ବାହାରୁଛେ। ବେଲେ ଇଟା ମୁଇଁ ଜହ୍ନିକେ କିନି ଇଟା ସନ୍ତୁଲି ଦଉଛେଁ। ମୁଇଁ କେଭେ ଇଟା ଏନ୍ତା ଛୋଟ୍ ଜହ୍ନି ଏନ୍ତା ତେଲେ ଭାଜସନ୍ ବୋଲି ଫିର୍ ନି ଜାନିଥି। ମୁଇଁ କିନି ବ୍ଲଗ୍ ମାନେ ଦେଖ୍ସି କିନି ସମସ୍ତଙ୍କର୍, ତାର୍ ମାନେ ବଡ଼୍ ଭାଗ ମୁଇଁ ବ୍ଲଗ୍ ମାନେ ଦେଖ୍ସି, ବେଲେ କିନି ଏନ୍ତା ଦେଖିଛେଁ ମୁଇଁ ଜହ୍ନି ସନ୍ତଲା। ବେଲେ କିନି ମୁଇଁ ଭାବ୍ଲି କିନି କରି ଦେଖ୍ସି ଏନ୍ତାଟା କିନି। ବ୍ଲଗ୍ରେ ବି କିନି ଗୁଟେ ଗୁଟେ ଆଇଡ଼ିଆ ମିଲ୍ସି। ଆଉ କିନି କିଏ କେନ୍ତା ଏନ୍ତା ବ୍ଲଗ୍ ସାଙ୍ଗେ ରେସିପି ମାନେ ବି କିନି ବହୁତ୍ ସମସ୍ତେ ଦେଖାସନ୍ ନା, ବେଲେ କିନି ଏନ୍ତା ବି ଗୁଟେ ଗୁଟେ କିନି ଶିଖି ହେସି କିନି ସବକରନୁ। ଆଉ ଇଟା ଭଜା ଥି କିନି ମୁଇଁ କଞ୍ଚା ମିର୍ଚାଟା ଫାଲ୍ ଫାଲ୍ କରି ଦେଇଦେଲି। ଆଉ ମିର୍ଚା ଗୁଣ୍ଡଟା କିନି ରାଗ୍ଟା ନୁହେଁ, କାଶ୍ମୀର ମିର୍ଚା ଗୁଣ୍ଡ, ଯେନ୍ଟାକି ଟିକେ କଲର୍ ଆସ୍ବା ଭଜାକେ ଆଉ ଭଲ୍ ଦିସ୍ବା ବୋଲିକିରି। ଆଉ କଞ୍ଚା ମିର୍ଚାଟା ବି ମୋର୍ ବେଶୀ ରାଗ୍ ମିର୍ଚା ନୁହେଁ, ବେଶୀ ରାଗ୍ କରବାନି ସେଟା। ତ ଏଟା ଭଜାଟା ମୋର୍ ଦେଖୁନ୍ ହେଇ ଆସ୍ଲାନ। ଆଉ ଏଟାକେ କିନି ମୁଇଁ ମସଲା ମୁସଲି କିଛି ନାଇଁ ଦିଏଁ, ସୁଜ୍ ତେଲେ ପୁରା ସନ୍ତୁଲିବି। ଆଉ ଏଟାକେ ମୁଇଁ ପୁରା ଝୁର୍ କରି ଭଜା କରବି। ଆଉ ଦେଖୁନ୍ କେତେ ସୁନ୍ଦର୍ ହେଇଛେ, ପୁରା ଭେଣ୍ଡି ଭଜା ବାଗିର୍ ପୁରା ହେଇଥିଲା। ଆଉ ତାର୍ ଉପର ପୁରା ଛାଲିକେ ଟିକେ ରୁଖଲା ବାଗିର୍ କରିଦେଇଥିଲି କିନି, ବେଲେ କିନି ପୁରା ନରମ୍ ହେଇଥିଲା ପୁରା ଆଉ ସଫ୍ଟ ହେଇଥିଲା, ବହୁତ୍ ବଢ଼ିଆ ହେଇଥିଲା। ଆଉ ମୁଇଁ କିନି ଏନ୍ତା ହେବା ବୋଲିକିରି ଭାବିନିଥିଲି, ମୁଇଁ ଭଲ୍ ଲାଗ୍ବା କିନି ବୋଲିକିରି ଏଇଟା କରି ଦେଖ୍ସି ଟିକେ ବୋଲିକିରି ଭାବିଲି। ଲେକିନ୍ କିନି ବହୁତ୍ ବଢ଼ିଆ ବି ଲାଗ୍ଲା, ତାର୍ ବାପା ବି ବହୁତ୍ ପସନ୍ଦ କଲେ। ଆଉ ଧନ ବି କିନି ସବୁ ଜହ୍ନି ଗୁରାକ ଏନ୍ତା ବାଛି ବାଛି କିରି କିନି ଖାଉଥିଲା। ଆଉ ଭେଣ୍ଡି ଭଜା ବାଗିର୍ ହେଇଛେ, ଦେଖୁନ୍ ଭଜାଟା ମୋର୍ କେତେ ବଢ଼ିଆ ହେଇଛେ। ଆଉ ଭିଡ଼ିଓକେ କିନି ବେଶୀ ଲମ୍ବା ଫିର୍ ନି କରି ମୁଇଁ, ଆଉ ଭିଡ଼ିଓକେ ଫିର୍ ମୁଇଁ ଏତ୍କି ଥି ଏଣ୍ଡ କରୁଛେଁ। ଏବେ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର, ଟାଟା।